ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଗୁରୁବାର, ଆଉ ଇହାଦେ ସକାଲର ବାଜିଛେ 9:30, ଯେନ୍ତା କି ମୁଇଁ ମୋର୍ ଭିଡ଼ିଓ ଷ୍ଟାର୍ଟ କରସି। ଆଉ ଇଶା ଗଲାନ ସ୍କୁଲ, ଆଉ ରିସା ବି ଉଠଲାନ, ଆଉ ତାକେ ଏଟା ମୋବାଇଲ ଲଗେଇ ଦେଇଥିଲି ବ୍ରସ୍ କରିକିରି। ବେଲେ ଇଟଲି ହେଟା ଆନବେ ତାର୍ ବାପା, ବେଲେ ଇଟଲି ଆନଲେ ଖାଏବା ଇଟିଲି। ଆଉ ଗୁଟେ କଥାଟେ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଥିଲି। ଆଉ କାଲି ଆମର୍ ଗୁଟେ ମ୍ୟାଡ଼ାମଟେ ଅଛନ୍, କାଲି ନାଇଁ, 3 ଦିନ ହେଇଗଲାନ, ଯେନ୍ ଦିନ ଆମେ କଲ୍ୟାଣୀ ଆଉ ମୁଇଁ ଯେନ୍ ହୋଟେଲ ଖାଇ ଯାଇଥିଲୁ, ସେଇଦିନ ପୁରା କମେଣ୍ଟ, କମେଣ୍ଟ, କମେଣ୍ଟ। ଜିଜ୍ଞାସା ସାହୁ ମ୍ୟାଡ଼ାମ, ଆପଣଙ୍କୁ ଏତ୍କି ପ୍ରୋବ୍ଲେମ୍ ମତେ ହଉଛେ ନିକେ ମୁଇଁ ଭାବି ବି ନି ପାରବା। ଏତ୍କି ଜେଲେସି, ଏତ୍କି ଅହଙ୍କାର ଯେ ନିକେ, ଯାହାକେ ତ ଭଲ୍ ନି ଲାଗ୍ବା ସେ ଭିଡ଼ିଓ ନି ଦେଖେ। ଆରୁ ସେ ଆସିକିରି ପୁରା କମେଣ୍ଟ, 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 ହାତୀ, ଭେଁସ୍, ତାପରେ ତୁଇ ଏକା ଖାଉଛୁ, ତୁଇ ଏକା ପିଉଛୁ, ତୋର୍ ଛପେଇ ଶାଢ଼ୀ ମାନେ 50-100 ଟଙ୍କାରେ ମିଲସି, ଦେଖେଇ ହଉଛୁ, କାଣା, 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 କାଣା। ଆପଣ କାଏଁ କରି ଏତ୍କି ଟେନସନ୍ ନଉଛନ୍ ମୋର୍ ଲାଗି, ମୁଇଁ ବୁଝି ନାଇଁ ପାରବାର୍। କାଏଁ କରି ନିଜର୍ ଖୁନ୍ ଜଲଉଛନ୍ ଭଗବାନ? ମୁଇଁ ପୁରା ଏତେ ହସା ଲାଗ୍ସି, ମତେ ମଜା ଲାଗ୍ସି। କମେଣ୍ଟ ମୁଇଁ ଇଗ୍ନୋର କରୁଥିଲି, ବାକି ନିକେ ଆଉ ନାଇଁ, ଆଉ ସେ ନିକେ କାଣା କରୁଛନ୍ କି ତାକର୍ ଫେର୍ ଘରର୍ ଫ୍ୟାମିଲି ମେମ୍ବର ଅଲଗା ଲୋକର୍ ଫୋନ୍ ମାନେ ଧରିକି ନିକେ ତାକର୍ ଥ୍ରୁ ଫେର୍ କମେଣ୍ଟ, ଆଉ ହାତୀ, ଭେଁସ୍ ବୋଲିକିରି ଲେଖି, ଲେଖି, ଲେଖିକରି ମତେ ଏତେ ମଜା ଲାଗୁଛେ ନି କହନ। ଏତେ ଘେଡ଼ିଆ ଲୋକ୍, ଛି, ଛି। ନିଜେ ତ ନିଜର୍ ତ ଚେହେରା ପୁରା ବିଲେଇ ଗୁଟେ ବାଗିର୍, ପୁରାପୁରି ଯାହା ତ ସୁନ୍ଦର ଯେ ନି କହନ, ଯେତେ ପୁରା ନିଜେ ଦିବ୍ୟ ସୁନ୍ଦରୀ ଯେ ହେଇଥିବା କିନି, ସେ ଏନ୍ତା ଆସିକି କମେଣ୍ଟ ମାନେ କରବା। ଆଉ ମୁଇଁ ହାତୀ ହେଲି କି ଭେଁସ୍ ହେଲି କି ଜାଣା ହେଲି କି ତୋର୍ କାଏଁ ଗଲା ରେ ମା? ତୁଇ ତୋର୍ ନିଜର୍ କାମରେ ମତଲବ ରଖ ନା, ତୁଇ ମୋର୍ ଉପରେ କାଏଁ କରି ଏତ୍କି ତୋର୍ ରାଗ୍ ଅଛେ, ମୁଇଁ ବୁଝି ନାଇଁ ପାରବାର୍। ତୋତେ ଯଦି ମୋର୍ ଭିଡ଼ିଓ ଭଲ୍ ନାଇଁ ଲାଗ୍ବାର୍, ତୁଇ କାଏଁ କରି ଦେଖୁଛୁ? ତୁଇ ଅଲଗା ଲୋକର୍ ଭିଡ଼ିଓ ଦେଖ, ଯାର୍ଟା ଭଲ୍ ଲାଗୁଛେ। ତୋର୍ କାଣା ମୋର୍ ଲାଇଫ୍ ଉପରେ? ମୁଇଁ ଯାହା ବି କରେଁ, ତୋର୍ କାଣା ଏତେ ମତଲବ ଅଛେ? ମୁଇଁ ଖାଏଁ, ପିଏଁ, କି ଯେନ୍ 50 ଟଙ୍କିଆ ଶାଢ଼ୀ ପିନ୍ଧେଁ, କି 100 ଟଙ୍କିଆ ବି ଶାଢ଼ୀ ପିନ୍ଧେଁ, କି ଲାଖେ ଟଙ୍କିଆ ବି ଶାଢ଼ୀ ପିନ୍ଧେଁ, ମୋର୍ ଚଏସ୍ ସେଟା। ତୋର୍ କାଏଁ ଯାଉଛେ କହ ତ? ଆର୍ ଲେଖୁଛୁ, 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 ଲେଖୁଥା, ତୋର୍ କିଛି ମତଲବ ନିନ। ମୁଇଁ ତ ଜଷ୍ଟ ହେନ୍ତା ଗୁଟେ ମଜା ମସ୍ତିରେ କମେଣ୍ଟ ଦେଇ ଦଉଛେଁ। ତୋତେ ହେନ୍ତା ମୁଇଁ ଏତେ ଇମ୍ପୋର୍ଟାନ୍ସ ନି ଦିଏଁ ଯେ ମୋର୍ ଜୀବନରେ ଯେ ତୋର୍ ଲାଗି ଏତେ ମୁଇଁ ଟେନସନ୍ ନେଇଯିମି। ଆଉ ତୁଇ ତ ଯାହା ସୁନ୍ଦରୀ ଯେ ନି କହନ, ମୁଇଁ ତୋର୍ ଫଟୋ ଦେଖିକରି ଏକା ଜାନଲିନ। ଆଉ ନିଜେ ପହଲା ଯେ ସୁନ୍ଦର ଥିବା କିନି, ସେ ଏନ୍ତା ଜିନିଷ୍ ମାନେ ନି ଲେଖେ। ହେନ୍ତା ଘେଟିଆ ଲୋକମାନେ ହିଁ ଇଆଡ଼ୁ ସିଆଡ଼ୁ କମେଣ୍ଟ କରସନ୍। କରୁଥା, ତୋର୍ ମୋର୍ କାଏଁ, ମୋର୍ କିଛି ନି ଯାଏ। ଆଉ ତୋର୍ ମା, ବହେନ୍ ସମସ୍ତଙ୍କର କମେଣ୍ଟ, ବୋଇଲେ ମୋବାଇଲ୍ ମାନେ ନେଇକରି ଯେନ୍ ସେମାନଙ୍କର ଥ୍ରୁ ଯେନ୍ କମେଣ୍ଟ କରୁଛୁ, ବେଲେ ମୁଇଁ ଭାବୁଥିବୁ କି ସମସ୍ତେ ତୋତେ ଏନ୍ତା ଲେଖୁଛନ୍ ବୋଲିକିରି ଭାବୁଥିବୁ। ବାକି ମୁଇଁ ଜାନୁଛେ ଜିଜ୍ଞାସା ସାହୁ, ମୀନା ସାହୁ, କାଁ କାଁ ସାହୁ ମାନେ ଯେନ୍ ସବୁଥିରେ ଲେଖୁଛୁ, ବେଲେ ଟାଇଟେଲ୍ ସମାନ ଅଛେ, ମୁଇଁ ଜାନି ନି ପାରେ। ଗୁଟେ ଘରର ଲୋକ୍ ବୋଲିକିରି ଏତେ ତ ଭକୁଆ ନିନ ଯେ ଅଲଗା ଲୋକ୍ କମେଣ୍ଟ କରି ଆସବେ। ତୁଇ ତାକର ମୋବାଇଲ୍ ମାନେ ନେଇକରି ଅଲଗା ଅଲଗା ଆଇଡିରୁ ମେସେଜ୍ ମାନେ କରବୁ ଯେ ମୁଇଁ କାଣା ଜାନି ନି ପାରେ କେଁ? କରୁଥା, କିଛି ଫରକ୍ ନି ପଡ଼େ ମତେ। ମୁଇଁ ତ ମୋର୍ ଲାଇଫ୍ରେ ବିନ୍ଦାସ୍ ଅଛେଁ, ଯେନ୍ତା ମୋର୍ ଲାଇଫ୍ ଷ୍ଟାଇଲ୍ ଅଛେ, ସେନ୍ତା ଏକା ରହେବା, ସେନ୍ତା ଏକା ପୁରା ବିନ୍ଦାସ୍। ତୋର୍ ଲାଗି ମୁଇଁ କିଛି ବଦଲେଇ ନି ପାରେ। ମୁଇଁ ଯେନ୍ତା ମୋର୍ ଜୀବନ ଚାଲିଛେ, ସେନ୍ତା ଏକା ଚାଲବା। ତୋର୍ ସାଙ୍ଗେ ମୋର୍ କିଛି ମତଲବ ନିନ। ଆର୍ ମୋର୍ ଭିଡ଼ିଓ ତୋତେ ଯଦି ଭଲ୍ ନି ଲାଗ୍ବା ବେଲେ ତୁଇ ଦୂର୍ ରହ, ନାଇଁ ଦେଖ। ଆଉ ତୋର୍ ଏନ୍ତାଟା ମାନେ ଏକା ଦେଖୁଛନ୍ ବୋଲିକିରି ବି ଭଲ୍ ଏ। ମୋର୍ ହେଟର୍ସ ମାନେ ବି ଦେଖୁଛନ୍, ବାପରେ, ଯେତେ ତ ମତେ ଭଲ୍ ପାଉଛନ୍, ଭଲ୍ ପାଉଛନ୍, ଯେ ଭଲ୍ ନି ପାଏବାର୍, ଯେ ଘୃଣା କରୁଛେ ନିକେ, ସେମାନେ ମାନେ ବି ଦେଖୁଛନ୍, ଆସିକିରି କମେଣ୍ଟ ହେଲେ ଗୁଟେ କରୁଛନ୍। ତମମାନଙ୍କର୍ ଲାଗି ଦୁଇ ପଇସା ପାଉଛେଁ ଏକା। ହଁ, ମୁଇଁ ଭିକ୍ ମାଗୁଛେଁ ତ, ଭିକ୍ ମାଗିକରି ଏକା ପଇସା କମାଉଛେଁ। ମୋର୍ ଫଲୋଅର୍ସ ମାନଙ୍କୁ ମୁଇଁ କହେସି, ଆଉ ଲାଇକ୍ କର, ସବସ୍କ୍ରାଇବ୍ କର। ସେମାନେ ମାନେ ଏତେ ଦେଖୁଛନ୍, ଏତେ ଭଲ୍ ପାଇବା ଦଉଛନ୍ ବୋଲିକିରି ମୁଇଁ ଦୁଇ ପଇସା ପାଉଛେଁ। ତୁଇ ଯଦି ତୋର୍ ଏତେ ଦରକାର ଅଛେ ବେଲେ ତୁଇ ଗୁଟେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲି ପକା, ଦେଖମା ତୁଇ କେନ୍ତା ଭିଡ଼ିଓ ମାନେ ଛାଡୁଛୁ ଆଉ କେତେ ଦିବ୍ୟ ସୁନ୍ଦରୀ ଅଛୁ ଯେ। ଛାଡୁନ୍, ଏନ୍ତା ଲୋକେ ଇଗ୍ନୋର କରବାରଟା ଭଲ୍ ଏ। ବାକି ନିକେ ଏତେ ଇରିଟେଟ୍ କରିଦେଇଥିଲା ନ ଯେ ନି କହୁନ, ସବୁଥିରେ ଆସିକରି କମେଣ୍ଟ, କମେଣ୍ଟ, କମେଣ୍ଟ ଦଉଥିଲା ବୋଲିକି ମୁଇଁ ତାହାକେ ରିପ୍ଲାଏ ଦେବାର୍ ଲାଗି ବାଧ୍ୟ ହେଲି। ନିହେଲେ ଏନ୍ତା ଘେଟିଆ ଲେଡ଼ିଜ୍ ମାନଙ୍କୁ ନିକେ ମୁଇଁ ମେସେଜ୍ ଦେଖେଁ ବି ନି। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଚାଲୁନ୍, କେତେ ବର୍ଷା ହଉଛେ ବାହାରେ ଦେଖାମି। ବାପରେ, ରାତି ଯାକର ବର୍ଷା, ସକାଲୁ ବର୍ଷା, ଛାଡ଼ବା କେତେବେଲେ ଛାଡ଼ବା ଯେ କିଏ ଜାନେ ପୁରା। ଆଉ ଆଜି ନିକେ ହଉଛେ ବାହାରେ ବହୁତ ବର୍ଷା। ଆଉ ଇଟା ନିକେ ଇଡଲି ବରା ସବୁ ଆନିକରି ଆସିଛନ୍। ଆଉ ଇଟା ପୂଜା କରୁଛନ୍ ସିଆଡ଼େ। ଆଉ ମୁଇଁ ଇଟା ତାକର୍ ଲାଗି ବାଢ଼ି ଦଉଛେଁ। ଆଉ ରିସା ଶୁଇଛେ ତାଲି, ରିସାକେ ଫେର୍ ଉଠାବାକେ ପଡ଼ବା। ଆଉ ଇସା ଯାଇଛେ ସ୍କୁଲ। ହେ ଭଗବାନ, କେତେ ଦିନର ବର୍ଷା ହେବା। ଆଉ ଆଜି ଆମର ମନ୍ଦାର ଫୁଲ ଦୁଇଟା ଫୁଟିଛେ, ଦେଖୁନ୍ ସକାଲୁ, ଲାଲଟା ଗୁଟେ ଆଉ ଚନ୍ଦନ କଲରର ଗୁଟେ। ଆଉ ବର୍ଷା ରାତିରୁ ନୁ ହଉଛେ ଯେ ଛାଡ଼ବାର ନାଁ ନି ନେବା। କାଣା ଏନ୍ତା ସେ କପଡ଼ା କାଟ୍ମା। ଆଉ ଆଜି ଆମେ ନିକେ ଏଇଟା ନିକେ କଙ୍କଡ଼ୋ ଭଜା, ଆଉ ବହୁତ ଦିନ ପରେ ଚାଉଲ ବୁତରେଇଥିଲୁ, ଯେହେତୁ ସାରୁ ଭାଜବାର ଥିଲା। ଆଉ ସାରୁ ନିକେ ଚାଉଲ ବଟା ନି ଦେଲେ ଭଲ୍ ନି ଲାଗେ, ଆଉ ଶୁଖା ଶୁଖା ମସଲା ଯଦି ଦେବେ ବେଲେ ଭଲ୍ ନି ଲାଗେ। ତ ଚାଉଲ ବଟା ଦେଇକରି ପୁରାପୁରି ସାରୁ ଭାଜୁଛୁଁ। ଆଉ ଇଆଡ଼େ ଏଇଟା କାଣା ଦେଖୁନ୍ ତ, ଏଇଟା କଙ୍କଡ଼ୋ ଶାଗ୍। ଆଉ କେନ୍ ମାନେ କଙ୍କଡ଼ୋ ଶାଗ୍ ଖାଏସନ୍, କମେଣ୍ଟ କରବେ। ଆଉ ଇ ଶାଗ୍ ବି ଭଲ୍ ଲାଗ୍ସି, ମାଖନ୍ ଆଉ ଉଇଲ୍, ଗୁରସ୍, ବଡ଼ି ଦେଇକରି ଆମେ ରାନ୍ଧସୁଁ। ଆପଣମାନେ କେନ୍ତା କରି ରାନ୍ଧସନ୍ ଯେ କହେବେ। ଆଉ ବାକି ଭଲ୍ ଲାଗ୍ସି ଶାଗ୍ ଆଜି। ଆଉ ହେଟା ଆନ୍ଦ ଆନି ଦେଇଥିଲେ ପୁରା କେତନି କେତେ ତିନ୍ ବେଲ୍ ହେବା ଏଇଟା। ଆଉ ଏଇଟା ଦାଏଲ୍ ବି ହେଇଗଲାନ। ଆଉ ଏଇଟା ନିକେ ଇଆଡ଼େ ଗୁଟେ ପୁଟଲ୍ ଆଲୁ ତରକାରୀ ବନାମୁ ବେଲେ ସେଟା ଏଇଟା କଟାକୁଟି ଧୁଆ ଧୁଇ ହେଇକି ରଖା ହେଲାନ। ତ ଭଜା, ତରକାରୀ, ଶାଗ୍ ଆଉ ଦାଏଲ୍ ଆଉ ଫେର୍ ଦହି ଦୁହା କାଙ୍କିର୍ କାଁ କାଣା କରିଦେଲେ ହେବା। ଆଉ ଏଇଟା ଦେଖୁନ୍ ଶାଗ୍, ଆଉ ଏଇଟା ବଡ଼ି, ଉଇଲ୍, ଗୁରସ୍ ଦେଇକରି ଶାଗ୍ ଏନ୍ତା କରି ଆମେ ରାନ୍ଧସୁଁ, ଭଲ୍ ଲାଗ୍ସି। ଆଉ ପାତଲଘଣ୍ଟା ଦେଇକରି ତ କେଭେ ନି ରାନ୍ଧବାର୍ ତାଲି, ରାନ୍ଧସନ୍ କି କେନ୍ତା କରସନ୍ ଯେ ଆମେ ନି ଜାନି। ଆଉ ଏନ୍ତା ହିଁ କରି ଏକା ରାନ୍ଧସୁଁ। ଆଉ ଇଆଡ଼େ ଦେଖୁନ୍ ଭଜା ହେଇଗଲାନ, କଙ୍କଡ଼ୋ ଆଉ ସାରୁ ଭଜା ଏଇଟା ଆଜି। ଆଉ ନିକେ ପୁରା ପିଠଉ ଦେଇକରି, ଆଉ ଏଇଟା ନିକେ ନଡ଼ିଆ ଦେଇକରି ନାନୀ ବନେଇଛନ୍ ତରକାରୀ, ଆଲୁ ପୁଟଲ୍ ତରକାରୀ, ନଡ଼ିଆ ରସ୍ ଦେଇକରି, ହେଥିଲାଗି ଧଲା ଦିଶୁଛେ। ଆମେ ନିକେ କେତେ ଦିନୁ ଇ ପାର୍ସଲ୍ ଲାଗି ଅଟକିଛୁଁ, ଦୁଇ ମାହାଛି, ଆଉ ଫାଇନାଲି ଆସିଗଲା ମୋର୍ ମାମୁନ୍ର ପାର୍ସଲ୍ ଗୁଟେ। ଚାଲୁନ୍, କାଣା ଅଛେ ଯେ ଆପଣମାନଙ୍କୁ ଦେଖାମି। आ गया। ହ୍ୟାପି? ନଙ୍ଗୁ ପଙ୍ଗୁ, ହେଁ? ନଙ୍ଗୁ ପଙ୍ଗୁ ଅଛେ, ଦେଖମା। ଇତା ସାଙ୍ଗେ ହାବୁ କରବ। ଇଏ। ଡଲ୍। ଘର୍ କାଲି ଆସବା ବେଟା। କାଲି ଆସବା ଘର୍। ଆଜି ବେବି ଆଇଛେ, କାଲକେ ହାଉସ୍। ଖୁଲମା? ଚାଲ। ତାର ଗୋଡ଼ ଦିଶଲା ପହଲା। ଆଉ ଟିକେ ମୁଣ୍ଡ ମୁଣ୍ଡା ନି ଖୁଲି ଯାଉନ। ଜବରଦସ୍ତି ଘିଚୁଛୁ ଯେ। ଇଦି। ଅବେ, ପିଙ୍କ ମ୍ୟାଚିଂ ମ୍ୟାଚିଂ। ବେବି, ମାମୁନର ବେବି ଆସିଗଲା। ବାବା। ନାଡୁଟା। ଇଟା ହାତ ଗୋଡ଼ ଭାଙ୍ଗି ନି ଦେବୁ ନା ବେଟା, ପ୍ଲିଜ। ନାଡୁଟା ବେ। ବାବା, ମା, ଦେଖ, ଏଗା ଅଛି। ଗୋଡ଼ ଅଛି। ଚାଲି ପାରି ନାଇଁ। ଚାଲି ନି ପାରେ ବେଟା। ବସବା, ନି ବସି ପାରେ ରେ ବେଟା। ଏଇଟା ଖାଲି ତୁଇ ନା ଧରିଥିବୁ ନয় ତାକି। ଇନ୍ଦା ଉନୁ ବେବି ଭଲିଆ ଧର। ଇଆଡ଼େ ଦେଖ, ଇଆଡ଼େ ଦେଖ। ଫଟୋଟେ ଉଠେଇ ଦେମି। ଆବାଟେ ଦେ ଦେ। ମାମୁନର ନୂଆ ବହେନ। ତମେ ବହେନ ମାନେ ଏକା ଆନୁଛ ଆମର ଘରକେ, ତମେ ପିଲା ନି ମିଲବାର କେ? ସିଷ୍ଟର୍ସ। ହୋଲି ଦେମି ର। ଆଉ ଇଟା ନିକେ ଇ କବୋର୍ଡ ମାନେ ଇ ତଲେ ଯେନ୍ ତିନିଟା ଅଛେ ନିକେ, ଇଟା ସଫା କରିଛେଁ। ଏତ୍କି ଇଟା ଜଗଡ଼ା କେଚଡ଼ା ମଇଲା ସବୁ ଇଟା ବାହାରିଛେ। ବେଗ୍ ବୁଗା ସବୁ। ବାକି ନିକେ ଯେନ୍ ଜିନିଷ୍ କେନେ ହଜି ବି ଯାଇଥିବା ବେଲେ ସେ ଜିନିଷ୍ ମାନେ ବି ମିଲି ଯାଏସି। ଆଉ ଏଟା ମାନେ ସବୁ ଡବା ଡୁବି ବି କେନ୍ ଭିତରେ ହେଟା ଭରିଥିଲି, ସବୁ ଫିକିମି। ଜିନିଷ୍ ପତର୍ କିଛି ନି ରଖେନ, ଯେନ୍ଟା ମାନେ ଦରକାର୍ ନିନ ନିକେ ସବୁ ଜଗଡ଼ା କେଚଡ଼ା ସବୁ ବାହାରକେ ଫିକିଦେମି। ବେଲେ ଏଇଟା ମାନେ ସବୁ ଖାଲି କରିଛେଁ। ତ କିଚେନ୍ର ସାମାନ ଦୁରା ଆନିକରି ଏଇନା ଭରି ଦେଇଥିମି, ଯେହେତୁ କିଚେନ୍ କାମ୍ ହେବା, ତ ସେଟା ମାନେ ଆରୁ ରଖବାର୍ ଲାଗି ଜାଗା ଦରକାର୍। ଡବା ଡୁବି ମାନେ ସବୁ ଆନିକରି ଏଇ ଭିତରେ ଭରିଦେମି। ଆଉ ଏଇଟା ନିକେ ଆମର ବହୁତ ବଡ଼ଟା ଗୁଟେ ଏଇଟା ଅଛେ। ଆଉ ଏଇଟା ପେପର୍ ନି ଅଲଗାବାର୍ ତାଲି। ଆଉ ଏଇଟା ଆମର ମାଟିର ହେଟା କଢ଼େଇ ଆରୁ ହେଟା ସେ ହାଣ୍ଡି ରଖିଛେ। ହେଥିରେ ନିକେ ମାଟି ହାଣ୍ଡି, ଚିକେନ୍ ହାଣ୍ଡି ଆମେ ବନଉଥିଲୁ ଆଗରୁ। ମୁଇଁ ରେସିପି ମାନେ ବନାଲା ବେଲେ ଏହାଦେ କିଛି ତ କରି ନି ହେବାର୍। ତ ଏଇଟା ତ କାମ୍ ଚାଲିଛେ, ଦେଖୁନ୍, ସବୁ ଜିନିଷ୍ ପତର୍ ସବୁ ଫିକା ଫୁକି ହେବା। ଆଉ ମୁଇଁ ରନ୍ଧା ଘର୍ ବି ଆଜି ସବୁ ବାହାର କରିଦେଲି ଜିନିଷ୍ ପତର୍, ଡବା ଡାଲିଆ ସବୁ ମାଜୁଛେଁ ଲାଗି ପାଟି କରି। ଆଉ ଏଇଟା ଦେଖୁନ୍, ସବୁ ପଡ଼ିଛେ। ଆଉ ଏଇଟା ମାନେ ସବୁ ମାଜି ସାରିଲିନ। ଏଇଟା ମାନେ ପୁରା କେଭରଟା ମାନେ କେନ୍ଥର ଖାପନି ଥିଲେ ତାର, ଏନ୍ତା କରି ନ, ଏଥର ଖାପନି ନ, କେତେ ଟିଫିନ୍ ଡବା ମାନେ ସବୁ ରନ୍ଧା ଘର ପଡ଼ିଛେ ଅବସ୍ଥା। ଏଇଟା ଏତେ ସବୁ ମାଜି ସାରିଲିନ, ଏଇଟା ମାନେ ସବୁ। ମୋର୍ ମାଇକ୍ରୋୱେଭ୍‌ର ସବୁ ସାମାନ ପତର ଥିଲା, ମାଇକ୍ରୋୱେଭ୍ ତ ଉଡ଼ିଗଲା, ବାକି ଏଇଟା ମାନେ ରହିଯାଇଛେ। ଆଉ ଏଇଟା ସବୁ ପ୍ରେସର କୁକର, ଇ ଭିତରେ ମକୁ କେନ୍ତା, ଏଇଟା କେନ୍ତା ଅବସ୍ଥା ହେଇଛେ ଦେଖୁନ୍। ସବୁ ଏଇଟା ଖାଲି କରିଦେଲିନ, ଯାହା ଯାହା ଥିଲା ସବୁ। ଆଉ କିଛି ସାମାନ ନାଇନ, ସବୁ ବେଗ୍ ମାନକୁ ଭରି ଭରି ଯେନ୍ତା ଏଟା ଭାଙ୍ଗି ବି ଯାଇଛେ ସବୁ ଡିଆଁ। କେନ୍ତା ଅବସ୍ଥା ଏଇଟା ହେଇଛେ ସବୁ। ସବୁ ଏଇଟା ମାନେ ସବୁ ରହିକରି ଛତନି ହେଇଗଲାନ ସବୁ, ଚକୁ ଚୁକା ସବୁ ଅବସ୍ଥା। ଏଇଟା କେନ୍ତା କାଣା କରମି ଯେ ମୁଇଁ କିଛି ବୁଝି ନି ପାରବାର୍। ଆଉ ତାର୍ ଉନୁ ବେବି ସାଙ୍ଗେ କେନ୍ତା କରି ଶୁଇଛେ ଦେଖୁନ୍, ଆଉ ପୁରାପୁରି ତାକେ ଧରିକରି ଶୁଇଥିଲା। ଆଉ ଡ୍ରେସ୍ ଡ୍ରୁସା ଖୁଲି ଖୁଲା କରି ଫିକି ବି ଦେଇ ସାରିଲାନ, ଗୋଟେ ଗୋଡ଼ ଭାଙ୍ଗି ବି ଦେଇଥିଲା, ଫେର୍ ଗୋଡ଼ ଇସା ଲଗାଲା। ଆଉ ଏନ୍ତା କରସିନ 2 ମିନିଟ୍‌ର ଯେନ୍ ଜିନିଷ୍ ହେଲେ ବି। ତ ଇହାଦେ ନିକେ 4 ବାଜିଲାନ, ଆଉ ସବୁ କାମ୍ ଧାମ୍ ତ ଏଇଟା ସାରିଲିନ, ଏଇଟା ଖାଲି ଫିକବାର୍ ବାକି ଅଛେ। ଇ ବେଗ୍ ଗୁଟେ ତ ଏଇଟା ଭଲଟା, ଏଇଟା ଆମର୍ କେଦାରନାଥ ଗଲା ବେଲୁ ପଡ଼ିଛେ ଏଇଟା। ସବୁ ଏଇଟା ସବୁ ଜିନିଷ୍ ପତର୍ ବାହାର କରିକରି ଏଇଟା ସବୁ ଖଟ୍ ତଲେ ଭରମି ସବୁ। ଆଉ ଗୋଟେ ଏଇଟା କୁଲର୍ କଭର୍ ଗୁଟେ ଅଛେ, କୁଲର୍ ବୋଲଛେ, ସରି, କମଲର କଭର୍ ଗୁଟେ ଅଛେ, କମଲ ଭରିକରି ଏଇଟା ରଖମି। ମାମା ରେ, ଆଇ ବହି ପତର୍ ଟିକେ କାଁ କାଣା ଦେଖି ଦେଇଥିତୁ ରେ ମାମା। ବହି ପତର୍ ମାନେ କାଁ କାଣା ଏଇଟା ଦେଖି ଦେଇଥିତୁ ଯଦି ତୋରଟା କାଁ କାଣା ଦେଖିଆ। ଆମର୍ ନୂଆଖାଇର ସବୁ କାମ୍ ଧାମ୍ ଚାଲିଛେ, ତାର୍ ଚକ୍କର୍ ଥି ଭିଡ଼ିଓ ବନେଇ ବି ନି ହେବାର୍। ଆଉ ଏଇଟା ଦେଖୁନ୍, ଘର୍ ଦୁଆର୍ ସବୁ ସଫା ସୁତର୍ କରିଦେଲୁନ, ଏଇଟା ରାତିରର୍ ଭିଡ଼ିଓ ଏ। ଆଉ ଆଜି ଫୁଲକୁବି ଆଲୁ ତରକାରୀ ବନା ହେଇଥିଲା। ଆଉ ମୁଇଁ ଏଇଟା ରୁଟି ଆଉ ତରକାରୀ ଏଇଟା ବାଢ଼ଲିନ, ବେଲେ ଇଆଡ଼େ ଏଇଟା ଦାଦା, ନାନୀ ଆଉ ମାମୁନ୍ କରି ଏଇଟା ହେନେ ଖାନା ପିନା ତାକର୍ ଚାଲିଛେ। ତ ଇମାନଙ୍କର୍ ଲାଗି ଏଇଟା ରୁଟି ତରକାରୀ ନେଇକରି ଯାଉଛେଁ। ଆଉ ତଲେ ମାମୁନ୍ ଖାଉଛେ ଭାତ୍ ହେଟା। ଦାଦା, ନାନୀ, ଆୟୁଷ ସବ୍ ହେଟା ଖାଉଛନ୍। ଆଉ ଇଶା ଆନିକରି ଆସ୍ଲାନ ଆଗରୁ ଏକା। ଆଉ ଏଟା ଆଲୁ ଫୁଲକୁବି ତରକାରୀ। ଖାଇ ବି ସାରିଲାନ। ଆଉ ଆଜି ଖାଲି ଡବା ମାନେ ଏଇଟା ସବୁ ଇହାଦେ ରଖ୍ମି। ଏତ୍କି ଟେ ଏଇଟା ମାଜିଥିଲି ଆଜି, ସବୁ ଡବା ମାନେ ଯାହା ଯାହା ଥିଲା। ଆଉ ଏଟା ତଲେ ବି ଏଟା ଅଧା ପଡ଼ିଛେ, ସବୁ ସଜେଇକି ରଖ୍ଲେ ହେଇକିରି, ବୋଇଲେ ବସ୍ତାରେ ଭରିଦେମି, ରଖିଦେମି। ଫେର୍ ଆମର୍ ନୂଆ କିଚେନ୍ ହେଲେ ହେଇକି ରଖା ରଖି।